ହେଲୋ ଫ୍ରେଣ୍ଡସ୍, ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ଆରସା ପିଠା। ଆଉ ମାର୍କେଟରେ ଯେନ୍ ମିଲସି ଚାଉଲ୍ ଚୁନା ପ୍ୟାକେଟ୍ ବାଲା, ମୁଇଁ ସେଥିରେ ଟ୍ରାଏ କରବି। ଆଜ୍ ଫାର୍ଷ୍ଟ ଟାଇମ୍ ମୁଇଁ ଟ୍ରାଏ କରୁଛେଁ, ତ ଭିଡିଓକେ ପୁରା ଭାବେ ଦେଖିବେ। ଆଉ ଆଜି ମୁଇଁ ବିନା ଜନ୍ତି କରି ମୁଇଁ ଆରସା ପିଠାଟା ବନାବି, ତ ଭିଡିଓକେ ପୁରା ଭାବେ ଦେଖିବେ। ଭଲ୍ ଲାଗବା ବୋଇଲେ ଭିଡିଓକେ ଲାଇକ୍ କରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ ନେଇଯାଇଛେଁ ପ୍ୟାକେଟ୍ ବାଲା ଚାଉଲ୍ ଚୁନା ଦୁଇ ଗିନା। ଯଦି ଆପଣ ମେଜରିଂ କପ୍ରେ ନେବେ, ତ ସେଥିରେ 2 କପ୍ ଆପଣ ଚାଉଲ୍ ଚୁନାକେ ନେଇଯିବେ। ତ ଇନେ ମୁଇଁ ଗୋଟେ ବାଉଲରେ ଆଡ୍ କରିଦଉଛେଁ। ଇନେ ମୁଇଁ ଚାଉଲ୍ ଚୁନାକେ ଦୁଇ ଗିନା ନେଇଛେଁ, ତ ଗୁଡ଼୍ ମୁଇଁ ନେବି ଗୋଟେ ଗିନାରୁ ଟିକେ ଅଧିକା। ଯଦି ଆପଣ ଗ୍ରାମରେ କହେବେ, ହେଲେ ଚାଉଲ୍ ଚୁନା 400 ଗ୍ରାମରେ 250 ଗ୍ରାମ ଗୁଡ଼୍ ଲାଗବା। ତ ଇନେ ମୁଇଁ 250 ଗ୍ରାମର ଗୁଡ଼୍ ଇନେ ଆଡ୍ କରୁଛେଁ, ଗୋଟେ ଗିନାରୁ ଟିକେ ଅଧିକା ଅଛେ। ଆଉ ଗୁଡ଼୍ ଆପଣ ଚାହିଁବେ ବେଲେ ଯେନ୍ ପାଉଡର ବାଲା ମିଲସି ମାର୍କେଟରେ, ଆପଣ ସେଟା ବି ନେଇ ପାରବେ। ତ ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ କାଣା କର୍ମା, ହାତରେ ଦୁହିଟାକେ ଚଟକିମା। ଯେନ୍ତା ଆମେ ରୁଟି ବନାଲା ବେଲେ ଅଟା ଚଟକିସୁଁ ନା, ସେଇ ଭଲିଆ ସେମ୍ ଟୁ ସେମ୍ ଆମେ ଚଟକି ଦେମା। ତ ଇନେ ମୁଇଁ ଆପଣକେ ଦେଖଉଛେଁ କେନ୍ତା ଚଟକିବେ ଯେ। ଇନେ ଆପଣ ଗୋଟେ କଥା ଧ୍ୟାନ ରଖବେ କି ଯେନ୍ ଆମେ ଗୁଡ଼୍ଟା ମିକ୍ସ କରସୁଁ, ସେ ଗୁଡ଼୍ର ଗୁଠଲି ନି ରହେବାର କଥା, ଚାଉଲ୍ ଚୁନା ସାଙ୍ଗେ ଭଲ୍ ଭାବେ ମିକ୍ସ ହେବାର କଥା। ଦେଖିପାରୁଥିବେ, ଯାହା ବି ଗୁଠଲି ବାହାରୁଛେ, ମୁଇଁ ହାତରେ ଟିକେ ଭଙ୍ଗେଇ ଦଉଛେଁ, ମିଶେଇ ଦେବି ଭଲ୍ ଭାବେ ଚାଉଲ୍ ଚୁନା ସାଙ୍ଗେ। ତ ଫାର୍ଷ୍ଟ ଆପଣ ଚାଉଲ୍ ଚୁନା ସାଙ୍ଗେ ଗୁଡ଼୍କେ ମିଶାଲା ବାଦ୍ ଗୋଟେ ଗୋଟେ ଚାମୁଚ କରି କରି ଆପଣ ପାନି ଦେଇକରି ଭଲ୍ ଭାବେ ଚଟକି ଦେବେ, ଆମେ ଯେନ୍ତା ଅଟା ଚଟକିସୁଁ ସେଇ ଭଲିଆ। ଇନେ 3ରୁ 4 ମିନିଟ୍ ମିଶାଲା ବାଦ୍ ଆପଣ ଦେଖିପାରୁଥିବେ, ଭଲ୍ ଭାବେ ମିଶି ଯାଇଛେ। ଯେତେବେଲେ ହାତରେ ମୁଠା କରୁଛେଁ, ସେଟା ମୁଠାରେ ବାନ୍ଧି ହଉଛେ। ଏବେ ଆମେ ଏଥିରେ 2 ଚାମଚ ଆମେ ପାନି ଆଡ୍ କରିଦେମା। ବେଶୀ ପାଣି ଆପଣ ନାଇଁ ଦେବେ, ଏଥିରେ ବହୁତ କମ୍ ପାଣି ୟୁଜ୍ ହେସି। ତ ଫାର୍ଷ୍ଟ ଆପଣ 2 ଚାମଚ ପାନି ଦେଇକରି ଭଲ୍ ଭାବେ ମିଶେଇ ଦେଖିବେ। ତାର୍ ବାଦ୍ ଯଦି ଲାଗବା ଆଉ ପାଣି, ତ ଆପଣ ଦେବେ। କିନ୍ତୁ ଆପଣ ଯେତେବେଲେ ବି ଦେବେ, ଗୋଟେ ଗୋଟେ ଚାମଚ କରି କରି ଆପଣ ଦେବେ, ଏକା ସାଙ୍ଗେ ନାଇଁ ଦେବେ। ଆଉ ଏନେ ପାଣି ଦେଇକରି ଚଟକିଲା ବାଦ୍ ଆପଣ ଦେଖିପାରୁଥିବେ, ବହୁତ ବଢିଆ କରି ଆମର୍ ଡୋଟା ବାନ୍ଧି ହଉଛେ, ମାନେ ହାତରେ ଯେତେବେଲେ ମୁଠା କରୁଛେ, ସେଟା ବହୁତ ବଢିଆ କରି ବାନ୍ଧି ହଉଛେ। ତ ଏବେ ଆମେ କାଣା କର୍ମା, ତାକେ କଭର କରିଦେମା। କଭର କରି କରି 30 ମିନିଟ୍ ଆମେ ତାକେ ରଖିଦେମା, ତାକି ଯେନ୍ ମାନେ ଗୁଡ଼ର ପାଣିଟା ଛାଡ଼ିଦେବା ଆଉ ଭଲ୍ ଭାବେ ଗୋଟେ ଡୋଟେ ତିଆରି ହେବା। ତ ଇଟା ମୁଇଁ କଭର କରିଦେଇଛେଁ, ଏବେ ଆମେ ତାକେ ଛାଡ଼ିଦେମା 30 ମିନିଟ୍ ଯାଏ। ଇନେ ମୁଇଁ 30 ମିନିଟ୍ ବାଦ୍ ମୁଇଁ ଦେଖଉଛେଁ କଭର ଖୋଲି କରି। ଆଉ ଇନେ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ, ଗୁଡ଼ରୁ ପାଣି ଛାଡ଼ି ଦେଇଛେ, ଆଉ ଆମର୍ ଯେନ୍ ଚାଉଲ୍ ଚୁନା ଅଛେ, ସେଟା ଭଲ୍ ଭାବେ ମିଶି ଯାଇଛେ ଆମର୍ ଗୁଡ଼୍ ସାଙ୍ଗେ ବି। ଆଉ ଦେଖିପାରୁଥିବେ, କେତେ ଟିକେ ଚିକନିଆ ଅଛେ। ଆଉ ବେଶୀ ଟାଣ ନି କରବେ, ଯଦି ଟାଣ କରବେ ବେଲେ ଆମର୍ ଆରସା ପିଠା ଭଲ୍ ନି ହୁଏ, ସେଟା ଛାନଲା ବେଲେ କ୍ରେକ୍ ହେଇଯିବା। ଏବେ ଆମେ ଭଲ୍ ଭାବେ ଚଟକି ଦେମା ତାକେ। ଆଉ ଇନେ ଦେଖିପାରୁଥିବେ, କେତେ ଗିଲା ଅଛେ। ସେମ୍ ପ୍ରୋସେସରେ ଆପଣ ବନାବେ, ଦେଖିବେ ଆରସା ପିଠା ବହୁତ ବଢିଆ ଭାବେ ବନବା। ତ ଏଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ତାକେ ଆରସା ପିଠାର ସେପ୍ ଦେଇଦେମା। ତ ଏନେ ମୁଇଁ ଗୋଟେ ପ୍ଲେଟଟେ ରଖିଦେଇଛେଁ, ସେଥିରେ ତେଲ୍ ଘଷିଦେବି ଚାରିଆଡ଼େ, କାଏଁଯେ କି ଆରସା ପିଠା ଯେତେବେଲେ ଗଢ଼ି କରି ଆମେ ପ୍ଲେଟରେ ରଖମା, ତ ଆସାନୀ ସେ ସେଟା ଆମେ ବାହାର କରି ପାରମା, ଉଠେଇ ପାରମା। ଏବେ ହାତରେ ମୁଇଁ ଟିକେ ତେଲ୍ ନେଇଯିବି, ଆଉ ସବୁ ପାପୁଲିରେ ମୁଇଁ ଘଷିଦେବି, ହାତରେ ଘଷିଦେବି। ଏବେ ଡୋରୁ ଆମେ ଗୋଟେ ଗୁଲାଟେ ନେଇଯିମା। ଆପଣ ଯେନ୍ ସାଇଜର ବନାବା ଲାଗି ଚାହୁଁଛନ୍ ଆରସା ପିଠା, ସେ ସାଇଜର ଆପଣ ନେଇଯିବେ, କିନ୍ତୁ ବେଶୀ ବଡ଼ ନି କରବେ। ତ ହାତରେ ମୁଇଁ ଟିକେ ଗୁଲା ନେଇକରି ମୁଇଁ ହାତରେ ଭଲ୍ ଭାବେ ଟିକେ ଗୋଲ କରିଦେବି, ତାକି କ୍ରେକ୍ ନି ଆସବାର୍। ଆଉ ଭଲ୍ ଭାବେ ଆମେ ଚିକନିଆ କରିଦେମା, ଯେନ୍ତା ଆମେ ରୁଟିର ଗୁଲା କରସୁଁ ନା, ସେଇ ଭଲିଆ। ତ ଇଟା ରେଡି ହେଇଯାଇଛେ। ଏବେ ମୁଇଁ ଧଲା ରାଶି ନେଇଛେଁ, ଯଦି ଆପଣ ପ୍ଲେନ୍ ବାଲା ବି ବନେଇ ପାରବେ ତ ବହୁତ ବଢିଆ, କିନ୍ତୁ ଧଲା ରାଶି ଟିକେ ଦେବେ ହେଲେ ଭଲ୍ ଲାଗ୍ସି। ତ ଇନେ ଡୋର ତଲ୍ ପାର୍ଟଟା ମୁଇଁ ରାଶିରେ ଡିପ୍ କରିଦଉଛେଁ, ଖାଲି ତଲ୍ ପାର୍ଟଟା, ଆଉ ହାତରେ ମୁଇଁ ତିନିଟା ଆଙ୍ଗୁଲିରେ ରାଶିକେ ନେଇକରି ମୁଇଁ ତାର୍ ଉପରେ ଚପକେଇ ଦଉଛେଁ। ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ କରୁଛେଁ, ସେମ୍ ଭଲିଆ ଆପଣ କରିପାରବେ। ତ ଉପର ଆଡ଼େ ବି ଦେଖିପାରୁଥିବେ, ଭଲ୍ ଭାବେ ଲାଗିଗଲା ଆମର୍ ରାଶିଟା। ଦେଖବେ, ଗ୍ୟାପ୍ ନି ରହେବାର୍ କଥା, ଦେଖବା ଲାଗି ସୁନ୍ଦର ଲାଗବା ଯେନ୍ତା। ଆଉ ବେଶୀ ପତଲା ନି କରବେ, ଟିକେ ମୋଟା ରଖିଥିବେ। ଆଉ ଇଟା ଦେଖିପାରୁଥିବେ, ତଲ୍ ପାର୍ଟଟା ମୋର୍ କେତେ ସୁନ୍ଦର ଲାଗିଛେ, ରାଶିଟା ଦେଖବା ଲାଗି ବହୁତ ସୁନ୍ଦର ଲାଗୁଛେ। ଆଉ ଯେନ୍ ଜାଗାରେ ଗ୍ୟାପ୍ ଲାଗୁଛେ, ସେ ଜାଗାରେ ମୁଇଁ ରାଶିଟାକେ ଫିଲ୍ ଅପ୍ କରିଦଉଛେଁ, ଦେଇଦଉଛେଁ। ତ ଇଟା ପୁରାପୁରି ରେଡି ହେଇଯାଇଛେ। ଇ ଟାଇପର ଆମେ ସେମ୍ ପ୍ରୋସେସରେ ଆମେ ବାକି ସବୁଟାକେ ବନେଇଦେମା। ତ ଇନେ ମୁଇଁ ବନେଇକରି ରେଡି କରିଦେଇଛେଁ। ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛେ ଆମର ଆରିସା ପିଠା। ତ ଏବେ ମୁଇଁ ସାଇଡ୍‌ରେ ତେଲ୍ ଗରମ୍ ହେବାର୍ ଲାଗି ରଖିଦେଇଛେଁ ଇଟା। ତେଲ୍ ଭଲ୍ ଭାବେ ଗରମ୍ ହେଇଯାଇଛେ। ଆମେ ଗୁଟେ ଗୁଟେ କରି ଇନେ ଆରସା ପିଠାଟାକେ ଇନେ ଏଡ୍ କରିଦେମା। ତ ଗ୍ୟାସ୍‌ର ଫ୍ଲେମ୍‌ଟାକେ ଆପଣ ମିଡିୟମ୍ ରଖିଥିବେ, ମିଡିୟମ୍ ଆଞ୍ଚରେ ଆପଣ ଆରସା ପିଠା ଗୁଡ଼ାକେ ଛାନବେ। ତେଲ୍ ଭଲ୍ ଭାବେ ଗରମ୍ ହେଇଛେ କି ନି ଯଦି ଆପଣ ଚେକ୍ କରବାର୍ ଲାଗି ଚାହୁଁଛନ୍, ତ ଡୋରୁ ଖଣେ ଆପଣ ତେଲ୍‌ରେ ଏଡ୍ କରବେ, ଭଲ୍ ଭାବେ ଦେଖବେ ଛାନି ହଉଛେ କି ନି, ତାର୍ ବାଦ୍ ଆପଣ ଆରସା ପିଠା ଗୁଡ଼ାକେ ଆପଣ ଦେବେ। ତ ଇନେ ଗୋଟେ ଫାଲଟା ଆମର୍ ଭଲ୍ ଭାବେ କଲର୍ ଚେଞ୍ଜ ହେଇଯାଇଛେ, ତ ମୁଇଁ ତାକେ ପଲଟେଇ ଦେବି। ତ ଟିକେ ବହୁତ ନରମ୍ ଥିସି, ତ ଆପଣ ଦେଖିକରି ପଲଟାବେ। କିନ୍ତୁ ମୁଇଁ ଇନେ ଆପଣକେ ଗୋଟେ କଥା କହେବି, ଆମେ ଯେନ୍ତା ଚାଉଲ୍‌କେ ବତରେଇ କରି ଯେନ୍ ଚାଉଲ୍ ଚୁନାଟା ବାହାର୍ କରସୁଁ, ତାକେ ଚାଲି କରି କରସୁଁ, ଯେନ୍ ପ୍ରକାର ହେସି ସେଥିରେ ଆରସା ପିଠା, ଆମର୍ ଯେନ୍ ପ୍ୟାକେଟ୍ ବାଲା ଚାଉଲ୍ ଚୁନା ଥିସି, ସେଥିରେ ଟିକେ ଭଲ୍ ଭାବେ ନି ହୁଏ। ମୁଇଁ ଆପଣକେ ମିଛ କଥା ନି କହେ, ଆପଣ ଦେଖିପାରୁଥିବେ ଟିକେ କ୍ରେକ୍ ଆଏସି। ତ ଇନେ ମୁଇଁ ଛାନି କରି ସବୁଟାକେ ରେଡି କରିଦେଇଛେଁ ଆଉ ଆପଣକେ ଦେଖଉଛେଁ। ତ ଇ ଟାଇପ୍‌ର ମୋର୍ ବନିଛେ ପ୍ୟାକେଟ୍ ବାଲା ଚାଉଲ୍ ଚୁନାରେ। ମୁଇଁ ଆପଣକେ କହେବି କି ପ୍ୟାକେଟ୍ ବାଲା ଚାଉଲ୍ ଚୁନାରେ ଆପଣ ଆରସା ପିଠା ନି ବନେଇ କରି ଘରେ ଆପଣ ଚାଉଲ୍‌କେ ବତରେଇ କରି ତାକେ ଶୁଖେଇ କରି ତାକେ ଗ୍ରାଇଣ୍ଡିଙ୍ଗ କରିଦେବେ ଆଉ ତାକେ ଚାଲି କରି ଆପଣ ସେଥିରେ ଆପଣ ଆରସା ପିଠା ବନାବେ, ବହୁତ ବଢ଼ିଆ କରି ହେବା। ତ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଲାଗି ଟ୍ରାଏ କରିଥିଲି, ମୁଇଁ ଆପଣକେ ଦେଖାବାର୍ ଲାଗି ଚାହୁଁଥିଲି କି ପ୍ୟାକେଟ୍ ବାଲା ଚାଉଲ୍ ଚୁନାରେ ଆମର୍ ଆରସା ପିଠା ହଉଛେ କି ନି ହେବା। ହଉଛେ, କିନ୍ତୁ ଏତେ ଭଲ୍ ଭାବେ ନି ହୁଏ ଯେନ୍ତା ଆମେ ବତରେଇ କରି କରସୁଁ। ତ ଥରେ ଯଦି ଆପଣ ଟ୍ରାଏ କରବେ ବେଲେ ଟ୍ରାଏ କରିପାରବେ, ଭଲ୍ ବି ଲାଗ୍ସି, ଟେଷ୍ଟ ବି ଲାଗ୍ସି, ମୁଇଁ ଖାଇଥିଲି। ଆଉ ଇନେ ମୁଇଁ ଭାଙ୍ଗି କରି ବି ଦେଖଉଛେଁ ଭିତରଟା, ଦେଖିପାରୁଥିବେ ବହୁତ ବଢ଼ିଆ ଭାବେ ବି ହେଇଛେ। ତ ଆଜି ରହିଲି, ଫିର୍ ମିଲମା ନୂଆ ଭିଡିଓ ସାଙ୍ଗେ।